କଥା କହିବ। ଆମେ କେନ୍ତା କରି ଚିହ୍ନମା ମାଇ ଘରେ ବୋଲି କରି? ଆମେ ଗଲେ ମାଇ ଘରକେ ଆମେ ଚିହ୍ନି ନାଇଁ ପାରବା। ଆମେ ଗଲେ ନାଇଁ ଛାଡୁ। ଯଦି ମାଇ ହେଇଥିଲେ ମୋର ଭଞ୍ଜା ଘରେ ଆସିଛନ୍ ବୋଲିକରି କେତେ ଲାଡ଼ ଗେଲ କରି ମତେ ଖୁଏଇ ପିଇକରି ପଲଙ୍କେ ଶୁଏଇ ଦେତେନ। ଇଟା ମାଇ ଘରେ ନାଇଁ ସେ। ସତ୍ୟ ଯୁଗର କଥା ଗୁଟେ କହ। ଆଜି ମାଇ ଘରକେ ସତ୍ୟ ଯୁଗର କଥା ପଚରାମି। ସତ୍ୟ ଯୁଗେ ମାଇ ଘରେ ଲକ୍ଷ୍ମୀ ହୋଇଥିଲେ, ସତ୍ୟ ଯୁଗର କଥା ଗୁଟେ ପଚରାମି ମାଇ ଘରେ। ଆଗୋ ସତ୍ୟ ଯୁଗର କଥା ଗୁଟେ କହ, ସତ୍ୟ ଯୁଗର କଥା ଗୁଟେ କହ ଗୋ ରାଧା, ଭାନୁର ଝିଅ ଗୋ ରାଧା, ଭାନୁର ଝିଅ। ଏ ସତ୍ୟ ଯୁଗର କଥା ଗୁଟେ କହ, ଏ ସତ୍ୟ ଯୁଗର କଥା ଗୁଟେ କହ ଗୋ ରାଧା, ଭାନୁର ଝିଅ ଗୋ ରାଧା, ଭାନୁର ଝିଅ। ଯେତେବେଲେ ମାଇ ଘରେ ସତ୍ୟ ଯୁଗେ ଲକ୍ଷ୍ମୀ ହୋଇଥିଲେ ରେ ବାବୁ। ଆଗୋ ଲକ୍ଷ୍ମୀଙ୍କର କେତେ ନାମ, କହିଦେବ ତାଙ୍କରି ନାମ ଗୋ, କହିଦେବ ତାଙ୍କରି ନାମ। ହେ ଲକ୍ଷ୍ମୀଙ୍କର କେତେ ନନ୍ଦନ, କହିଦେବ ତାଙ୍କରି ନାମ ମାଇ, କହିଦେବ ତାଙ୍କରି ନାମ। ଶୁଣି ମନରୁ ଯିବା ସନ୍ଦେହ, ଶୁଣି ମନରୁ ଯିବା ସନ୍ଦେହ ଗୋ ରାଧା, ଭାନୁର ଝିଅ ଗୋ ରାଧା, ଭାନୁର ଝିଅ। ସଖା, ଯେତେବେଲେ ମାଇ ଘରେ ସତ୍ୟ ଯୁଗେ ଲକ୍ଷ୍ମୀ ହୋଇଥିଲେ ରେ ବାବୁ, ତାକର କେତେଟା ପିଲା ଯେ କହେବେ, ସେ ପିଲାମାନଙ୍କର ନାଁ କାଁ କାଁ ନାଁ ଯେ କହେବେ। ଆଗ କେଉଁ ପୁରାଣେ ରହିଛି, କହିଦେବ ବାଛି ବାଛି ମାଇ, କହିଦେବ ବାଛି ବାଛି। ଏ କେଉଁ ପୁରାଣେ ରହିଛି, କହିଦେବ ବାଛି ବାଛି ଗୋ, କହିଦେବ ବାଛି ବାଛି। ଇଟା ଲେଖେ କିରଟିର ପୁଅ, ଇଟା ଲେଖେ କିରଟିର ପୁଅ ଗୋ ରାଧା, ଭାନୁର ଝିଅ ଗୋ ରାଧା, ଭାନୁର ଝିଅ। କେନ୍ ପୁରାଣ ନେ ବୋଲେ ଅଛେ କହେବେ, ଟିକେ ପଚରା, ଟିକେ ଆସୁ ବଲ ତ। ତମର ଖାତା ଟିକେ ଖୁଲ। ଖରେ। ଟିକେ ଆସୁ ବଲ। ନନିଲା। ସତ୍ୟ ଯୁଗେ ଯେତେବେଲେ ତୁମେ ଲକ୍ଷ୍ମୀ ହେଇଥିଲ, ହଏ। ତୁମର କେତେଟା ଛୁଆ ପିଲା ବୋଲୁଛନ୍? ହଏଲା। ଆର୍ ସେ ଛୁଆ ମାନଙ୍କର ନାଁ କାଁ କାଁ ବୋଲୁଛନ୍? ହଏ। ନନି, ଇଟା କହିଦେମା। ହଏଲା। ରାଧିକା ବୋଲନ୍ତି ବ୍ରଜମୋହନ, ସତ୍ୟ ଯୁଗ କଥା କର ଶ୍ରବଣ। ରାଧିକା ବୋଲନ୍ତି ବ୍ରଜମୋହନ, ସତ୍ୟ ଯୁଗର କଥା କର ଶ୍ରବଣ। ନାରାୟଣ ତମେ ଶୁଣ ଶୁଣ ଦେଇ ମନ। ସତ୍ୟ, ଶାନ୍ତି, ଦୟା, କ୍ଷମାଟି ଜାଣ, ଏମାନେ ଅଟନ୍ତି ମୋର ନନ୍ଦନ ଗୋ, ଯୁଗେ ଯୁଗେ ଛନ୍ତି ରହି ଭାବଗ୍ରାହୀ ବାପ ଧନ, ମୁଇଁ ତତେ କହିଲି ବୁଝାଇ। ତୁମର ପିଲାମାନଙ୍କର ନାଁ କାଁ କାଁ ବୋଲଛନ୍? ହଏଲ। ସତ୍ୟ, ଶାନ୍ତି, ଦୟା, କ୍ଷମା। ମୋର୍ ଚାରିଟା ପିଲା। କେନ୍ କେନ୍ ଦ୍ୱାରା ଜନମ କରିଥିଲେ ବୋଲୁଛନ୍? ନନି, ଉର୍ମ, ଧୂର୍ମ, ଜ୍ୟୋତି, ଜ୍ୱାଲା ଯେ ପୁଣ, ଚାରି ଦ୍ୱାରେ ତାକୁ କଲି ଜନମ ନାରାୟଣ। ବାପ ଧନ, ତୁମେ ପଢ଼ ନୃସିଂହ ପୁରାଣ। ଚାରି ଦିଗେ ମୋର୍ ଚାରି ପିଲାକେ ମୁଇଁ ଜନମ କରିଥିଲେ। ହଁ। ଯୁଗ ଯୁଗ ହେଇକରି ଅମର ଅମର ହେଇକରି ଅଛନ୍। ହଁ। ବିଶ୍ୱାସ ନାଇଁ ଲାଗୁଛେ ବେଲେ ନୃସିଂହ ପୁରାଣକେ ଯିବ ଆର୍ ପଢ଼ି ଦେଖବ ବଲ। ନନୀ, ହେଲା କାଁ ପଚରେ ଦେଖ ତ। ବାବୁ ଗୋ। କାଁ ହେଲା? ଇହାଦେ ହେଲା। ହେଲା ବୋଲେ ଘରକେ ନିଅ। ନନୀ ଲୋ, ହେଲା ବୋଲୁଛନ୍। କିଛି ନାଇଁ ହେବାର୍ ତେ। ହଁ। ନନୀ ଲୋ, କଲା କାହ୍ନୁ ବ୍ରଜ ବାଲକ, କଲା କାହ୍ନୁ ବ୍ରଜ ବାଲକ। ମୁଇଁ କଥାଟେ ପଚାମି କହେବ ଠିକ, କଲା କାହ୍ନୁ ବ୍ରଜ ବାଲକ। ମୁଇଁ କଥାଟେ ପଚାମି କହେବ ଠିକ, କଲା କାହ୍ନୁ ବ୍ରଜ ବାଲକ। ନନୀ ଲୋ, ହେ ନାହ କଟା ଫେର୍ ପଚରାମି। ହଏ। ହେ ଗୁପେ ତୁମର ନାଭି କାଟିଲେ ଗୋ, ସେ କଥାଟା କହେବ ଭଲେ। ଗୁପେ ତୁମର ନାଭି କାଟିଲେ ମା, ସେ କଥାଟା କହେବ ଭଲେ। ଆର୍ ଶୁଣିବାକେ ମତ ବୋଲୁଛେ ଚିତ, କଲା କାହ୍ନୁ ବ୍ରଜ ବାଲକ। ମୁଇଁ କଥାଟେ ପଚରାମି କହେବ ଠିକ, କଲା କାହ୍ନୁ ବ୍ରଜ ବାଲକ। ନନୀ ଲୋ, ଯେଉଁ ନାଭି ନାଡ଼ରୁ ପୂର୍ଣ୍ଣ ଗୋ, କୋଟି ବ୍ରହ୍ମା ହେଲେ ଉତ୍ପନ୍ନ। ଯେଉଁ ନାଭି ନାଡ଼ରୁ ପୂର୍ଣ୍ଣ ବା, କୋଟି ବ୍ରହ୍ମା ହେଲେ ଉତ୍ପନ୍ନ। ଆର୍ ସେ ନାଭିକେ କାଣା କରିଥିଲ ତ, କଲା କାହ୍ନୁ ବ୍ରଜ ବାଲକ। ମୁଇଁ କଥାଟେ ପଚରାମି କହେବ ଠିକ, କଲା କାହ୍ନୁ ବ୍ରଜ ବାଲକ। ନନୀ ଲୋ, ଏକଲା ନାଭି ନି ଆସିଥେଁ। ମା, ଫେର୍ କାଁ? ନାଭି ସାଙ୍ଗେ କାଣା ଥିଲା ଜାନିଛ? କାଣା ଲୋ? ହେ ତ ମାତାର ଫୁଲ ଥିଲା ତ ରହି, ତାକେ କାଣା କଲ ମା ଧୋଇ। ଅଏଠୁ ବଲୁଛେ କହିଦେବ ତ, କଲା କାହ୍ନୁ ବ୍ରଜ ବାଲକ। ମୁଇଁ କଥାଟେ ପଚରାମି କହେବ ଠିକ, କଲା କାହ୍ନୁ ବ୍ରଜ ବାଲକ। ନନୀ ଲୋ, ସେ ନାଭି କାଣା ହେଇଥିଲା ଯେ କହେବେ? ହଁ। ନାଭିର୍ ସାଙ୍ଗେ ତାକର୍ ମାର୍ ଫୁଲଟା ବି ଆଇଥିଲା। ଫୁଲ୍ କାଣା ହେଲା ଯେ କହେବେ? ହେଲୋ। ନାଭି କାଣା ହେଲା ଯେ କହେବେ, ଫୁଲ୍ କାଣା ହେଲା ଯେ କହେବେ? ହଁ। କେନ୍ ପୁରାଣ ଥି ଅଛେ? ହଁ। କେତେ ପୃଷ୍ଠା ଥି ଅଛେ? ହଏ। ଟିକେ ପଚରେଇ ଆସ ତ। ବାବୁ ଗୋ। କାଁ ହେଲା? ତମର ନାଭି ଯେନ୍ କାଟଲେ ଗୋ, ସେଟା କାଣା କଲେ? କେନ୍କେ ଫିକି ଦେଇଥିଲେ କି କେନ୍ ବିଲେଇ ନେଇଗଲା କି ମୂଷା ନେଇଗଲା କି କାଣା ନେଇଗଲା ଯେ କହେବ? ଆର୍ ତୁମର ମାର୍ ଫୁଲଟା, ସେଟା କାଣା ହେଇଥିଲା ଯେ କହେବ? ଓଇଟା କେନ୍ ପୁରାଣ ଥି କେତେ ପୃଷ୍ଠା ଥି ଅଛେ ଯେ ବି କହେବ? ନାହି କାଣା ହେଇଥିଲା ଆର୍ ଫୁଲ୍ କାଣା ହେଇଥିଲା? ହଏ। ନାହି କାଟଲେ କାଁ କରସନ୍ ଇମାନକୁ କହିଦେ, ନାଇଁ ଜାନବାର୍ ତେ। କହିଦେ। ଖତ ଗାଡ଼େ ନେଇକିରି ତୁପି ଦେସନ୍। କେନ୍ ଖତ ଗାଡ଼େ ତୁପିଛ? କାଁ କରସନ୍? ତତେ ପଚରାଲି କେ ମୁଇଁ, କହ। ଆରେ ନାଇଁ, କାଣା କରସନ୍? କାଣା ହେସି? ମୁଇଁ ଯେନ୍ଟା ପଚରେଛେଁ କହ, ବାରଟା ହଲେ ନି ମାର। ନନିଲା। କାଣା ବୋଲୁଛନ୍? ମା, ନାଭି କେ ନେଲେ ପୁରା ଖତ ଗାଡ଼େ ତୁପି ଦେଲେ ପୁରା। ନାହି କେ ନେଇକରି ଖତ ଗାଡ଼େ ତୁପି ଦେଲେ ବୋଲଛନ୍। ନନିଲା। ଯେଟା କହେଲା ସୁନ୍ ରେ ମନ ନାଇଁ ରହେ, ତୋର ଧନ ଜୀବନ ଟାନ୍ କରସୁ କେତେ। ଯେଟା କହେଲା ସୁନ୍ ରେ ମନ ନାଇଁ ରହେ, ତୋର ଧନ ଜୀବନ ଟାନ୍ କରସୁ କେତେ। ହଏ। ଆସବା କାଲ ଧରବା ବାଲ, ପଡ଼ବୁ ଯମର ହାତେ। ହିସା କପଟ ଦାରି ଚୁରି ମନ ଭିତରେ ଅଛେ ପୁରି, ଠିକ୍ ରଖିଥା ସୋର୍। ଯେନ୍ତା ଆଇଛୁ ହେନ୍ତା ପଲାବୁ, ହେଜା ନାଇଁ ରହେ ତୋର। ବାଲ୍ମୀକି ମୁନି ସରଲା ଦାସ, ବ୍ୟାସଦେବ ମୁନି ପକାଲେ ଫାସ୍। ଚେର୍ ମୂଲ୍ କେ ଭରି ସୁରି ହେଇକରି ଭାଟି ବନାଲେ, ମଦ କଲେ ତିଆରି। ଯେନ୍ତା ମଦ ତିଆରି ହେଲା, ସଂସାର ଯାକର ମହକି ଗଲା, ପହଞ୍ଚି ପଡ଼ଲେ ଲୁକେ। କିଏ ପିଇଲା ବୁତଲେ ଶିଶିରେ, କିଏ ପିଇଲା ଢୁକେ। ସନକ ଜନକ ଭୁଷଣ୍ଡ ପକ୍ଷୀ, ଉଦ୍ଧବ ଅକ୍ରୁର ନାରଦ ଦେଖି, ସେ ମଦକେ ଦେଇଥିଲେ ଚାଖି। ଥରେ ଦେଇଥିଲେ ଚାଖି ଯେ ନିଶା ଯୁଗ ଯୁଗ ନାଇଁ ଗଲା ଫାକି। ସେ ମଦକେ ପାସରି ଦେଲୁ, ଆରି ମହୁଲି ମଦେ ଘାଟି ହେଲୁ। ଠିକ୍ ରଖିଥା ସୋର୍, ଯେନ୍ତା ଆଇଛୁ ହେନ୍ତା ପଲାବୁ, ହେଜା ନାଇଁ ରହେ ତୋର କି ପିନ୍ଧଲା ବସନ ବି ନାଇଁ ରହେ ତୋର। ସେ ମଦ କେନ୍ଟା, ଯେନ୍ଟା କି ହରିର ରସ, ସେଟା ହଉଛେ ମଦ। ବାବୁ କେନକେ ଯାଇକରି ପଉଜ ଗୁଟେ ପିଇ ଦେଇଥିବେ, କି ଗଞ୍ଜେଇ ଢୁକେ ପିଇ ଦେଇଥିବେ, କି ଭାମ୍ ଟିକେ ଖାଇ ଦେଇଥିବେ, ଆର୍ ଇନକେ ଆସିକରି ଖତ ଗାଡ଼େ ତୁପି ଦେଲେ ବୋଲୁଛ। ଜାନିଛ ତ ଚୁପଚାପ ଉତ୍ତର ଦିଅ, ନାଇଁ ଜାନି ବୋଲେ ଇନୁ ଚୁପଚାପ ଯାଅ। ଆରେ ସେଇ ଯେନ୍ତା ଦେବୀ ଗୁଡ଼େ ଠିଆ, ପ୍ରଭାତର ଯେନ୍ତା ମେଘ ଡାବରା, ଗରଜିଲା ମେଘ ନ ଧରେ ଗାବ, ଛେଲି ତୁ ହଉଛୁ ଷଣ୍ଢ। ଷଣ୍ଢ ସହିତର ମେଣ୍ଢା ଯୁଦ୍ଧ କଲେ, ସେ କେନେ କେଚାଡ଼େ ମୁଣ୍ଡ। ସଖା, ବନ୍ଧା ଗୋର୍ରା ବନ୍ଧା ହେଇଛେ ରେ ବାବୁ। ମେଢ଼ି କାଁ ବୋଲୁଛେ? ଗୋର୍ରା ଗୁଟେ ତାଲି ଦେଲେ ମେଢ଼ି କେନେ ପଡ଼ବା ତାର ସୋର୍ ନେ ରହେ। ମେଢ଼ି ଗୋର୍ରା ନୁକେ ଯୁଦ୍ଧ କରି ଆଉଛେ। ତମେ ଗୋର୍ରା, ତମେ ଗୋର୍ରା। ହେ, ଗୋର୍ରା ତାଲି ମିତାନ ପଡ଼ବା ଦେଖ, ମୁଇଁ କହି ଦଉଛେ। ତମେ ଯଦି ଗୋର୍ରା କେନ୍ତା କରି ଜାନିଛ ତ ଠିକ୍ ହିସାବେ ମନେ ଲାଗ। ନନି, ରତ, ରତ, ନନିଲା। ବିଶାଲ ପାଲିନ ଗୋର୍ରା ମାର ଦେଖିଛ? ହଏଲ। ଗୋର୍ରା ଦୁଇ ତାଲି ଯାକ ସମଲାଲା। ଆର୍ ତିନ୍ ତାଲି। ତିନ୍ ତାଲି ବେଲକେ ଡିଙ୍ଗ ଡାଙ୍ଗ, ଡିଙ୍ଗ ଡାଙ୍ଗ, ଡିଙ୍ଗ ଡାଙ୍ଗ। ହେଟା ଦେଖିଛ, ଠିକ୍ ଦେଖିଛ। ତମେ ହେନ୍ତା ହେବା ଦେଖ, ହେନ୍ତା ହେବା। ଗୋର୍ରା ହେନ୍ତା ହେବା। ହେନ୍ତା ତାଲି ପଡ଼ବା ମୁଇଁ କହୁଛି। ନନିଲ, ବେଶୀ ନାଇଁ ରଡ଼, ଚୁପଚାପ ଥିବ। ତମେ ହେନ୍ତା ଗୋର୍ରା ହେଇଥିବ, ଯଦି ଗୋର୍ରା ଗୁହାଲେ ଢୁକା ଯିବା, ପହେଲା ଉତ୍ତର ଆସୁ କାଲି। ଗୋର୍ରା କି କାଣା ଯେ ଜଣା ଯିବା। ମାଇ ଘରେ କାଁ ବୋଲୁଛି? ଉତ୍ତର ଆସୁ କାଲି। ଆଏ, ଯେତେବେଲେ ଗପରେ ତମର ନାହି କାଟଲେ, ତମର ନାହି ସାଙ୍ଗେ ତୁମର ମାର ଫୁଲ ବଲି ଯାଇଥିଲା। ତମର ନାହି କାଣା ହେଇଛେ? ଆର୍ ତମର ମାର ଫୁଲଟା କାଣା ହେଇଛେ? ଶୁଣୁଥ ବଲ, ମୋର ନାହି କାଣା ହେଇଥିଲା ଆର୍ ମୋର ମାର ଫୁଲ କାଣା ହେଇଥିଲା ଯେ? ପଡ଼ିଥିବା। କୃଷ୍ଣ। ବଲାଙ୍ଗୀରର ସଅଁର ଆସର ପାଇଛ। କହ, କହ, କହ। ନନିଲ, ସଅଁର ବୋଲୁଛ। କହେଲ। ସଅଁର ହୁଙ୍କାରେ ବି ଯେତେ। ଆର୍ ସଅଁର ଛେରେ ବି ସେତେ। ଇରା ସେ ତମେ ହେନ୍ତା ସଅଁର ବୋଲି ଭାବୁଥିଲେ। ପଟୁଆ ଛେରି କରି। ବିଦ୍ୟାର ଷଣ୍ଢ, ବିଦ୍ୟାର ଷଣ୍ଢ। ମାଛି ଭଣ। ଜାନିଛ ତ ଠିକ୍ ହିସାବେ ଯୋ ସଅଁର। ଆମେ ଯେନ୍ତା ପଚରୁଛୁ ଉତ୍ତର ଦିଅ। ଶୁଣୁଥ ବଲ। କହ। ଆଗ ଶୁଭ ଦ୍ୱାପର ଶୁଣ ଦୂତ ତ ବି କହିଲେ ଅବଧୂତ। ଶୁଭ ଦ୍ୱାପର ଶୁଣ ଦୂତ ତ ବି କହିଲେ ଅବଧୂତ। ବସୁଦେବ କହିଲେ ବ୍ରହ୍ମା ସୁତ। ଆଗ ପାର୍ବତୀଙ୍କୁ ପଞ୍ଚାନନ। ଶ୍ରୀକୃଷ୍ଣ ଜନମ ହେବା ଉପକ୍ଷଣ। ଆଗ ଶ୍ରୀକୃଷ୍ଣ ଜନମ ହେବା ଉପକ୍ଷଣ। ଶୁକ ପରକ୍ଷିତ ଜାଣ ଗେ ସୁଜନ। ଶୁକ ପରକ୍ଷିତ ଜାଣ। ଆଗ ଯେତେବେଲେ କୃଷ୍ଣ ଜନମ ହେଲେ ବସୁଦେବ ନେଇ ଗୋପେ ଛାଡ଼ିଲେ। ଯେତେବେଲେ କୃଷ୍ଣ ଜନମ ହେଲେ ବସୁଦେବ ନେଇ ଗୋପେ ଛାଡ଼ିଲେ, କାଟିଲା ନାଭିଟି ଦେବଦତ୍ତ ଶଙ୍ଖ ହୋଇଅଛି। ମାଇଗ ଆବର ଫୁଲର ଗୁଭା, ଚନ୍ଦ୍ରହାସ ବୋଲି ଅସ୍ତ୍ରତା ହୋଇଛି। ଆଗ ଚନ୍ଦ୍ରହାସ ବୋଲି ଅସ୍ତ୍ରତା ହୋଇଛି। ତାହା ବିଜୁଳିର ପ୍ରଭା ସଜନୀରେ। ଗଲା ଗାଡ଼ି ଯେ ପଚରା। ଆଗୋ ଦେବଦତ୍ତ ଶଙ୍ଖ ଘେନି ଅର୍ଜୁନ ମହାଭାରତେ ଆରମ୍ଭିଲେ ରଣ। ଦେବଦତ୍ତ ଶଙ୍ଖ ଘେନି ଅର୍ଜୁନ ମହାଭାରତେ ଆରମ୍ଭିଲେ ରଣ। ଶଙ୍ଖରେ ବାଜଇ ଯେ ଭେଦି ତରି, ଦିଶୁଛନ୍ତି ହେଲେ ସେ ଧନୁଧାରୀ ଗୋ ଚନ୍ଦ୍ର ସହସ୍ର ଯାନ। ଆଗୋ ଶିବ ରଖିଥିଲେ ରାବଣକୁ ଦେଲେ, ଆଗୋ ଶିବ ରଖିଥିଲେ ରାବଣକୁ ଦେଲେ, ଏ କଥା ଅଛି ପ୍ରମାଣ ରାଧା ମାଇ। ଏ କଥା ଅଛି ପ୍ରମାଣ। ମାଇ ଘରେ ବୋଲିଥିଲେ, କେନ୍ ପୁରାଣରେ ଅଛେ, କେତେ ପୃଷ୍ଠାରେ ଅଛେ ବୋଲେ କହବା ବୋଲୁଛ। ଶୁଣୁଛ, କେନ୍ ପୁରାଣରେ ଅଛେ, କେତେ ପୃଷ୍ଠାରେ ଅଛେ? କହ, କହ। ବାଲ୍ ଟିକେ କେରେ ଦରକାର। ଅଟୋମେଟିକ ଶୁଭସି। ଆଗୋ ଜ୍ଞାନ ମାର୍ଗ ଖଣ୍ଡ ପର୍ବକୁ ଦେଖ, ଚିତ୍ତବନ୍ଧ ଶାସ୍ତ୍ରେ ତାହା ଉଲ୍ଲେଖ। ଜ୍ଞାନ ମାର୍ଗ ଖଣ୍ଡ ପର୍ବକୁ ଦେଖ, ଚିତ୍ତବନ୍ଧ ଶାସ୍ତ୍ରେ ତାହା ଉଲ୍ଲେଖ। ଗଣେଶ ଗୀତାରେ ଏକଥା ରହିଛି। ଆଗୋ ଗଣେଶ ଗୀତାରେ ଏକଥା ରହିଛି। 21 ପୃଷ୍ଠାରେ ଯାଇ ରାଧା ମାଇ ଗୋ ଜୟ ଦେବ ଗୀତେ କହି। ହେଲା ଗାଡ଼ିକେ ପଚରା। ନନିଲା, ହେଲାନ ବଲେ ଯ ନଇନୁ ବଲ। ହଁ। ଇନ କାଣା ଘର ବନାବ ଭେ? ଆମେ ଯିମୁ। ଆର କାଁ କର ଖାଇବ? ଆଜ୍ ସକାଲର 10 ବଜାମି ଆର୍ ଛାଡ଼ମି ତୁମେ। ହଁ, 12 ବଜଲେ ବି ଚିନ୍ତା ନାଇଁ। 10 ବଜାମି ଆର୍ ଛାଡ଼ମି। ନନିଲା, 11 ବଜଲେ ବି ସମ୍ପର୍କେ ଫରକ ନାଇଁ ପଡ଼େ। ଡରବା ବୋଲୁଥିବେ। ଫରକ ନାଇଁ ପଡ଼େ। 11 ବଜଲେ ବି। ପିଲା ସମସ୍ତେ କହେସନ୍, ମାଇ ଘରକେ ଅଯୋନି ସମ୍ଭୂତ ବୋଲସନ୍, ଯୋନିରୁ ଜନ୍ମ ନି ହେଇ ବୋଲସନ୍। ମୁଇଁ କହୁଛେ ମାଇ ଘରେ ଯୋନିରୁ ଜନ୍ମ ହେଇଛନ୍। କେନ୍ତା କରି ଯୋନିରୁ ଜନ୍ମ ହେଲେ? କାହାର ଯୋନିରୁ ଜନ୍ମ ହେଲେ? ଟିକେ କହେବେ, ଟିକେ ପଚରା ତ, ତାକର ମା ବାପା କିଏ ଯେ ଟିକେ ପଚରା। ପଚରା ଟିକେ ଅଛି। କଥାରେ ଅଛେ ରେ ବାବୁ। ଶୁଣ ଶୁଣ ସଭାଜନ, ଝିଣ୍ଟି ଖେଲର କଥା। ଗୁରୁ ପାଣ୍ଡବ ଖେଲ ଖେଲାନୁ ହେଲେ ହରା ଜିତା। ପହଲା ଦିଶା ହେଲା ବେଗେ। ଏରେ କରି ରାଗେ। ଗରବ କରି ମନେ। ଯୁଧିଷ୍ଠିରକେ ପକାଲା ବିଧା, ଛିତ୍ରି ପଡଲା ଠାନେ। ନିଜର ଦଲକେ ଦୁସା ଗଲା। ଦୁର୍ଯ୍ୟୋଧନ ଦେଖି ଉସତ ହେଲା। ଭୀମ ପଡଲା ଉଠି। ଏକେ ପରକେ କୁରୁ ଦଲକେ ସବକୁ ଦେଲା କୁଟି। କର୍ଣ୍ଣ ଦୁସା ଦୁର୍ଯ୍ୟୋଧନ। ସବେ ହେଲେ ଅଚେତ। ଯେତେ ଥିଲେ ଅତକା। ଗୁଟେ ଗଦାଥି ଭୀମ ପିଲା ସବକୁ କଲା ଛେତକା। ଆଜ୍ ଛେତକା କରିଦେମି ସକାଲେ 10 ବଜେ ଦେଖୁଛ। କାହାକେ ତୁମେ ଛେତକା କରବ? ଆମର ଘରକେ ଆସିକରି ଆମକେ ଛେତକା କରବ ତୁମେ? କାଁ ହେଲା? ତୁମର ଘରେ ଠିଆ ହେଇକରି ଆମର ନବେ ଘରେ ତୁମର ଯେତେ ହକ୍ ଅଛେ, ଆମର ଘରେ ସେତେ। ତମର କ୍ୟା ହକ୍ ଅଛେ? ମାମୁଁ ଭଞ୍ଜାର ହକ୍ ଅଛେ। ହେ ମୁଠେ ଖାଲି। ଇ ସମ୍ପତ୍ତି ମୋର୍ ନାଁ, ସବୁ ମୋର୍ ମାମୁଁ ଲେଖି ଦେଇଛନ୍। ତମେ ଆମକୁ ଛେତକା କରବ? କିଛି ଗୁଟେ ନାଇଁ ପ। ତମେ ଆମକୁ ଛେତକା କରବ? ଛାଡ଼ମୁ ତମକୁ। ତମେ ମାମୁଁ ଘର ବୋଲିକରି ଆଇଛ, ମାଇ ବୋଲିକରି ସମ୍ମାନ ଦେବ। ମାଇ ଲୋକକେ ଛେତକା କରା ନାଇଁ ହେସି। ତୁମେ ଛେତକା କରବ ଆମକୁ। ହେ ଗର୍ବ, ହେ ଅହଙ୍କାରରେ କେଭେ କଥା ନାଇଁ କହେବ। କାରେ ଗର୍ବ କଲୁ? ହେ ଗର୍ବ ଯେନ୍ କରୁଛ, ହେନ୍ତା ଦିନେ ରାବଣ ଗର୍ବ କରିଥିଲା। ସରକେ ନିଶାନି ବାନ୍ଧି ବୋଲିକରି ବାନ୍ଧି ପାରଲା, ଆନିକରି ସୀତାକେ ଘରେ ରଖିଥିଲା, ରଖି ପାରଲା, ଅଧା ଦିନେ ତାର ମୃତ୍ୟୁ ହେଇଗଲା। ମହାଭାରତ ଯୁଦ୍ଧର କଥାଟେ କହି ଦଉଛେଁ, ଶୁନ। କହି ଦେଖ। ଯେତେବେଲକେ ମହାଭାରତ ଯୁଦ୍ଧ ସରି ଯାସି, ପଞ୍ଚୁ ପାଣ୍ଡବ ବସିକରି ବିଚାର କରସନ୍। କାଁ ବୋଲି? କିଏ କିଏ କେତେ କେତେ ସୈନ୍ୟ ମାରିଛୁ ବୋଲିକରି। ଇ ବାବୁ ଯେନ୍ତା ଗର୍ବ କରୁଛନ୍ ହେନ୍ତା ଭୀମ ଗର୍ବରେ ଝୁନି ଝୁନା ହେଇକରି ଉଠି ପଡ଼ସି। ହଁ। ଭୀମ କାଁ ବୋଲସି ଜାନିଛ? କାଁ ବୋଲସି? ସରିଗଲା ଭାରତ ଯୁଦ୍ଧ, ସବେ କରୁଛନ୍ ବିଚାର। ସରିଗଲା ଭାରତ ଯୁଦ୍ଧ, ସବେ କରୁଛନ୍ ବିଚାର। କିଏ କେତେ ସୈନ୍ୟ ମାଏଲେ ଯେ ବସି କରୁଛନ୍ ହିସାବ। ଭୀମ ବଏଲା ଲକ୍ଷେ ମାରିଛେଁ, ଅର୍ଜୁନ ବଲେ ମୁଇଁ। ସହଦେବ ବଏଲା ଯେତ୍କି ମାରିଛେଁ, ସୋର କରିଦେଲେ ଶୀତେଇ ଯଉଛେ ଦିହି। ନକୁଲ ବଏଲା ଯେତ୍କି ମାରିଛେଁ, ଗଣଲେ ନେ ପାର ଗନି। ସତ କଥା ଶୁନିକରି ଯୁଧିଷ୍ଠିର ମହାରାଜ ରହିଲେ ହୋଇ ତୁନି। ସେ ସତ୍ପୁରୁଷ କିଏ ମାରିଥିଲା ଯେ ସେମାନେ ନିଜେ ଆଖି ଦେଖି ପାରିଥିଲେ, ସେଥିଲାଗି କାହାରି ପକ୍ଷାପାତର କିଛି ନାଇଁ କହି ବସିକରି ସମସ୍ତଙ୍କର କଥା ଚୁପଚାପ ଶୁଣୁଥିଲେ। କେନ ଥିଲେ କପଟି କୃଷ୍ଣ ଅଲପ ଦେଲେ ହସି। ଛୁଚା କଥା ଥି ଭାଇ ଭାଇ କାଁ ଯେ ହେଉଛ କଷା କୁଷି? ଯୋଡ଼େ ରହିଛେ, ସବୁ ଦେଖୁଛେ, ସେ ପାରବା କହି କିଏ? କିଏ ସେଟା? ଶୁଭ ଖମର ଏବେ ନାସିନର ମୁଡ଼ ବନ୍ଧା ହେଇଥିଲା। ସେ ଯାହା କହେବା, ତାହା ହେବା। ଆର୍ ତୁମେ ଇନ ଭାଇ ଭାଇ ଘିଚା ରଗଡ଼ା ହେବ ଯେ କାଣା ହେବା ରେ ପିଲେ? ଚାଲ ହେ ଖମ୍ ନିକେ ଯିମା ବୋଇଲେ। କିଏ କିଏ? କିଏ କିଏ ଗଲେ? ପଞ୍ଚୁ ଭାଇ ପାଣ୍ଡବ ଆର୍ କୃଷ୍ଣ। ହଁ। ଏତେ କହି ଛଇ ଜଣ ଗଲେ ଖମ୍ ନିକେ। ଏତେ କହି ଛଇ ଜଣ ଗଲେ ଖମ୍ ନିକେ। ତୁଇ ତ ବାବୁ ସବୁ ଦେଖିଛୁ, ସତ୍ କହେବୁ ପଦେ। କୃଷ୍ଣ କଥା ଶୁଣି କରି ମୁଡ଼ କହେଲା ହସି। ତୁଇ ତ ପ୍ରଭୁ ବ୍ରହ୍ମ ରାଶି, ତୋର ହାତେ ଧରିଛୁ ରସି। ହଏ। ତୁମେ ଯେତେ ଆଇଛ ସଭେ ମୋର ବୁଆ କକା, ସଭା ନ କାଁ ବବା। ହଏ। ନାଇଁ କହେବ ପକ୍ଷା, ସଭାରେ ପକ୍ଷାପାତର ଚଲେ ନାଇଁ। ନାଇଁ, ସତ୍ କଥା। ଯାହା ଦେଖିଛେଁ ସତ୍ କହେମି, ନାଇଁ ହେବ ଦୁଃଖ ମନା। ହଁ। ଯାହା ଦେଖିଛେଁ ସତ୍ କହେମି, ନାଇଁ ହେବ ଦୁଃଖ ମନା। ଭାରତ ଯୁଦ୍ଧରେ ଶଙ୍ଖ ବାଜୁଥିଲା, ଚକ୍ର କାଟୁଥିଲା ସବୁ କୁରୁ ସେନା। ହଏ। ସେ ଭୀମର ବଲିଆ କେନ୍ ଆଡ଼େ ଗଲା? ହେଟା ମାଇ ଭୀମ। ଚୂର୍ଣ୍ଣ ହେଇଗଲା। ହେ ଅର୍ଜୁନର ବଲିଆ କେନ୍ ଆଡ଼େ ଗଲା? ଚୂର୍ଣ୍ଣ ହେଇଗଲା। ହେଟା ମାଇ ଅର୍ଜୁନ। ଇ ବାବୁ, ଅର୍ଜୁନ ରଥେ ଦିନେ ସାରଥି ସାଜିଥିଲେ, ମୁଇଁ ଧରା ପଡ଼ିଯିମି ବୋଲିକରି। ଇ ବାବୁ, ହେଲେ କିଏ ମାରିଥିଲା ସବୁ? ସବୁ ଚକ୍ର କାଟଲ ଯାଇଥିଲା କପଟିଆଟା। ହେତିଲାଗି ଆଁଠୁନୁ ତଲକେ ପୁଡ଼ଲା, କୁହନିନୁ ତଲକେ ପୁଡ଼ଲା। ପାପ କାମ କଲେ ବୋଲିକରି ହେତିଲାଗି ପାପ ଅଂଶଟା ଯେତେ ପୁଡ଼ିଗଲା, ଦାରୁ ବ୍ରହ୍ମ ରହିଗଲା। ତୁମେ ବୋଲଛ ଯେ ରାଧାକେ ସମସ୍ତେ ଜୁନି ସମୁତା, ମୁଇଁ କହୁଛେଁ ଜୁନି ସମୁତା ବୋଲୁଛ। ନନିଲ, ଶୁଣୁଥ। ରାଧିକା ବଇଲେ ବ୍ରଜମୋହନ, ମତେ ପଚାରିଲ ଜୁନି ଜନମ। ରାଧିକା ବଇଲେ ବ୍ରଜମୋହନ, ମତେ ପଚାରିଲ ଜୁନି ଜନମ। ତ୍ରେତୟାରେ ଦୁହିଁଙ୍କ ସତ୍ୟ ଥିଲା, ଜୁନିରେ ଜନ୍ମିବା ଦ୍ୱାପରରେ ଭଲା। ବାବୁ ଗୋ ଧର୍ମ ମାତା ପିତା ଘରେ ବଢ଼ିବା ଆନନ୍ଦେ ଶ୍ରୀ ରାଧା ଗୋବିନ୍ଦେ। ଆଗ ବଢ଼ିବା ଆନନ୍ଦେ ଶ୍ରୀ ରାଧା ଗୋବିନ୍ଦେ। ପୁଣ୍ୟଭୂମି ଗୋପପୁରେ ଗୋ ମୋହନ। ରାସ ନିକୁଞ୍ଜ ବନରେ। ତମେ ଜନ୍ମିଲ ଦେବକୀ ଜୁନିରେ, ବଢ଼ିଲ ଧର୍ମ ମାତା ପିତା ଘରେ। ମୁହିଁ ଜନ୍ମିଲି କୀର୍ତ୍ତିଦା ଜୁନିରେ, ସନ୍ଥ ରବି ପିତା ଅଟନ୍ତି ମୋର ଗୋ ବୃଷଭାନୁଙ୍କର ଘରେ। ଚଞ୍ଚଳା ଜନନୀ ବାତ୍ସଲ ଯେ ପୁଣି, ଇମା ଚଞ୍ଚଳା ଜନନୀ ବାତ୍ସଲ ଯେ ପୁଣି, ପାଲିଲେ ଅତି ଯତ୍ନରେ ଦୀନବନ୍ଧୁ। ବିଶ୍ୱାସ କର ମନରେ। ମାନବ ମୁକ୍ତି ପୁରାଣକୁ ଦେଖ, 140 ପୃଷ୍ଠାରେ ଉଲ୍ଲେଖ। ଯେବେ ତୁମ ମନେ ବିଶ୍ୱାସ ନାହିଁ, ପୁରାଣ ଫିଟାଇ ଦେବି ଦେଖାଇ ଯେ ଆହେ ପ୍ରଭୁ ଭାବଗ୍ରାହୀ। ଆଗ 17 ଯତମ ତ୍ରିଗୁଣକୁ ଧରି, ଇମା 17 ଯତମ ତ୍ରିଗୁଣକୁ ଧରି, ଆର ଜନମ ହଇଲି ମୁଇଁ ଗୋ କହ୍ନେଇ। ଗୀତେ ଜୟଦେବ କହି। ଇମା ଶୁଣି ରାଧିକା ହଇଲେ ମୌନ। ମଦନ ଆରତେ ନନ୍ଦ ନନ୍ଦନ, ରାଗେ ଘଟକୁ ମାଇଲେ ଲାଠି। ଫିଟିଲା ଖଞ୍ଜ ଗଳି ସାଇତେ ଶ୍ୟାମ ଭିତରେ। ଥୋଡ଼ାଇ ବଲି ବେଲି ବୁଝା ତଳି ନାରାୟଣ ସେ ନାରାୟଣ।